ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଇହାଦେ ଇଟା ଦେଖୁନ୍, 7 ବାଜିଛେ। ଆଉ ଇହାଦେ ବର୍ଷା, ଇଟା ବର୍ଷା ତ ପୁରା ହଉଛେ ଯେ ହଉଛେ, କେତେଲେ ବର୍ଷା, କେତେଲେ ଖରା, ସବୁ ଜଣା ନି ପଡ଼ବାର୍। ଆଉ ଆପଣମାନେ ବହୁତ ସାରା କମେଣ୍ଟ କରିଥିଲେ କାଲିର୍ ଭିଡ଼ିଓରେ କି ମନ୍ଦାର ଗଛରେ କାଣା ଖତ ଦଉଛ ଯେ ଏତ୍କିଟେ ମନ୍ଦାର ଫୁଲ ଫୁଟୁଛେ ବୋଲିକିରି। ଆଉ ଆଜି ବି ଦେଖୁନ୍, ଆଜି ବି ଦୁଇ ଦୁଇ ଚାରିଟା ଦୁଇ ଗଛେ ଫୁଟିଛେ। ତ ଚାଲୁନ୍ ଆପଣମାନଙ୍କୁ ବତାମି ସକାଲୁ ସକାଲୁ କାଣା ମୁଇଁ ଖତ ସାର୍ ଦଉଛେଁ ଯେ। ହଁ, ଇଟା ଦେଖୁନ୍, ଇଟା ନିକେ ହାଇବ୍ରିଡ୍‌ର ମନ୍ଦାର। ଇଟା ହାଇବ୍ରିଡ୍‌ର, ଭୁବନେଶ୍ୱରରୁ ଆନିଥିଲୁ ବେଲେ ଇଟା ଗୋଟେ ଫୁଟିଛେ, ଇଟା ଗୋଟେ ବି ଫୁଟିଛେ ଆଜି। ଆଉ ଇଆଡ଼େ ବି ଇଟା ଦୁଇଟା ଫୁଲ୍ ଫୁଟିଛେ। ଆଉ ସେ ଭମରକେ କାଲି ଯେନ୍ ମାରିଦେମି ବୋଲିଥିଲି କି ନିହେତା କାହିଁ ଗଲା କି କିଏ ଡରେ ନି ଆସଲା, କାଁ ହେଲେ ଡରି କରି ମତେ। ଆଉ ଆଜି ଠିକ୍ ଅଛି, ଫୁଲ୍‌କେ କିଛି ଖୁଆଖୁଇ କରିନି। ଆଉ ଏଟା ଦୁଇଟା, ଆଉ ଏଟା ମାନେ ବି କଢ଼ ହେଇଛି ମନ୍ଦାର, ଗୁଭା ମନ୍ଦାର ଏଟା। ବେଲେ ଇଟା ନିକେ ମୁଇଁ ଏନ୍ତା ସେ ଖତ୍ ଘିନି ଆନିଛେଁ, ଖତ୍ ଘିନି ଆନିଛେଁ। ଆଉ ଷ୍ଟିକ୍ ବାଲାଟା ମଝିରେ ଯେନ୍ ମାନେ ଭିଡ଼ିଓ ଦେଖିଛନ୍ ଜାନି ପାରବେ, ଅନଲାଇନ୍‌ରୁ ମଗେଇଥିଲି ସବୁ ଖତ୍ ମାନେ, ସବୁ ବଢ଼ିଆ କାମ୍ ଦଉଛେ। ଆଉ ଗୁଲାପ ଫୁଲ୍ ମାନେ ବି ବହୁତଟେ ଫୁଟୁଛେ, ପୁରା ସବୁଥିରେ ଗୋଟେ ଗୋଟେ ମୁଇଁ ଦେଇ ଦେଇଥିଲି। ଆଉ ଗୋଟେ ଜିନିଷଟେ ମୁଇଁ ଆପଣମାନଙ୍କୁ ବତଉଛେଁ, ବେଲେ ମୁଇଁ ତ ଏଇଟା ଫାର୍ଷ୍ଟ ଟାଇମ୍ ଟ୍ରାଏ କରୁଛେଁ, ଦେଖୁଁ କାଣା ରିଜଲ୍ଟ ହେବା ଯେ। ବାଲ୍ ଯେନ୍ ଝଡ଼ା ଝଡୁଛେ ଯେ ନିକେ ନି କହୁନ, ବେଲେ ମୁଇଁ ଏଇଟା ଅନଲାଇନ୍ ମଗେଇଥିଲି ସବୁ ଏଇଟା, ଏଇ ଯେନ୍ ସବୁ ସାମାନ ମାନେ। ଏଇଟା ଦେଖୁନ୍, ଏଇଟା ହେଲା ଶିକାକାଇ, ତାପରେ ଏଇଟା ଆମଲା ପାଉଡର, ଆଉ ଏଇଟା ରିଠା ପାଉଡର, ଆଉ ଏଇଟା ହିବିସ୍କସ୍, ବେଲେ ମନ୍ଦାର ଯେନ୍ ଫୁଲ୍ ଅଛେ ତାର୍ ପାଉଡର ସବୁ ଏଇଟା। ଏଇଟା ଗୁଟେ ପ୍ୟାକ୍‌ରେ ଏକା ପଲେଇ ଆସୁଛେ ସବୁ। ତ ଏଇଟାକେ ନିକେ, ଏଇଟା ମାନେ ସବୁ ମଗେଇଛେଁ, ଏଇଟା ମାନେ ସବୁ ଦେଖୁନ୍। ଆଉ ଏଇଟା ବାୟୋ ଅର୍ଗାନିକ୍‌ର ଏଇଟା, ଆଉ ଭଲ୍ ବୋଲିକରି ତ ସବୁ ତଲେ ସବୁ ଯେନ୍ ଦେଖିଲି ନିକେ, ଭଲ୍ ଲାଗଲା ସବୁ, ଭଲ୍ ରେଟିଂ ଆସିଛେ। ତ ଏଇଟା ମୁଇଁ ଦହିରେ ସବୁ ମିକ୍ସ କରମି ଆଉ ମୁଡ଼େ ଲଗାମି, ଦେଖୁଁ କେନ୍ତା କାମ୍ ଦେବା ଯେ। ଆଉ ଏଇଟା ବି ହେୟାର ଆଉ ଏଇଟା ସ୍କିନ୍ ଲାଗି ବି ନିକେ ୟୁଜ୍ କରିପାରବେ, ଏଇ ଯେ ମନ୍ଦାର ଫୁଲର ପାଉଡରକେ। ଆଉ ଆମଲା ତ ଖାଇ ବି ପାରବେ ଏଇଟା। ତ ଏଇ ଚାରିଟା ଜିନିଷ୍ ଏଇଟା ମୁଇଁ ମଗେଇଛେଁ। ଚାଲୁନ୍ ମୁଇଁ ଲଗେଇ ଦେଖ୍ସି। ଏଇଟା ଦହି ଟିକେ ବେଶୀ ପାନିଆ ହେଇଗଲା। ତ ଏଟାକେ ମିକ୍ସ କରିଦେମା। ମିକ୍ସ କରିକି ଲଗାମି। ବାକି ବାହାରେ ଯେନ୍ ବର୍ଷା ହଉଛେ ନିକେ, ମୁଡ଼୍ ଛଡ଼ାବାର୍ ଲାଗି ବି ଇଚ୍ଛା ନି ଲାଗ୍ବାର୍। ବାକି କାଁ କର୍ମା, ବାଲ୍ ପୁରାପୁରି ତେଲିଆ ହେଇଗଲାନ। ଆଉ ମୁଇଁ ତେଲ୍ ବି ନି ଲଗାବାର୍ ନ, ସେ ଆଦିବାସୀ ତେଲ୍ ବି ନିକେ ସୋର୍ ନି ପଡ଼ବାର୍। ଇ ବର୍ଷା ଲାଗି ମୁଡ଼୍ ବି ଛଡ଼ାବାର୍ ନି। ତ ଏଟା ଭଲସେ ମିକ୍ସ ହେଇଗଲା ଦେଖୁନ୍। ତ ଇହାଦେ ମୁଇଁ ମୁଡ଼େ ଟିକେ ସବୁ ଲଗେଇ ଦେସି। ତାପରେ ଏଟା ଘଣ୍ଟେ ଅଧେ ଯାଇକରି ନିକେ ତାପରେ ମୁଡ଼୍ ଧୋଇମି। ଆଉ ଏ ସବୁକେ ମିକ୍ସ କରିକରି ଏଟା ମାନେ ଦେଖୁନ୍, ଏ ଡବାଟେ ଆନିଛେ, ସବୁକେ ଥରେକେ ମିକ୍ସ କରିଦେମି ଆଉ ନିକେ ଏଟା ରଖିଦେମି। ବେଲେ ଏନି ଏଟା ପଡ଼ିଯିବା କି ଛୋଟ ଛୋଟ ପ୍ୟାକେଟ୍ ମାନେ ଅଲଗା ଅଲଗା ରଖି ନି ହେବାର୍। ତ ଦେଖୁନ୍, ଗାଧି ପାଧି କରି ପୂଜା ପୂଜି ସବୁ ସାରଲିନ, ଆଉ ସେଟା ଲଗାଲି, 8 ବଜେରୁ ଲଗାଲି 9 ବଜେ ତକ୍, 9 ବଜେ, ତାପରେ ଏଟା ଧୋଇ ଦେଇଛେ। ଆଉ ବାଲ୍ ତ କେନ୍ତା ଛେତ୍ରା ମେତ୍ରା ବି ଲାଗଲାନ, କେନ୍ତା ବାଲ୍ ନି ଝଡୁ ତ, ବାକି ଯେନ୍ତା ହେଲେ ବି ଚଲସି। ଆଉ ଏଟା ଗୋଟେ ରିଲ୍ସଟେ ବନଉଥିଲି ଯେ ଜଷ୍ଟ ଖାଲି ଟିକେ ଲିପଷ୍ଟିକ୍ ଲଗେଇ ଦେଇଥିଲି। ଆଉ ବାଲ୍ ନି ଶୁଖବାର୍ ତାଲି, ଇହାଦେ ହେଟା ପୂଜା ପୂଜି ସାରଲି। ଆଉ ଦୁଇ ଛୁଆ ଆଜି ଉଠଲେନ, ଆଜି ତ ସେକେଣ୍ଡ ସଟରଡେ, ସ୍କୁଲ ଛୁଟି ଅଛେ। ଆଉ କାଲି ସଣ୍ଡେ ଅଛେ, କାଲି ନିକେ ଝୁନି ଆସ୍ମି ବୋଲଛେ, ବାବୁକେ ଦେଖି ଆସ୍ବା ବେଲେ କାଲି ଯିମୁ ଘରକେ। ଆଉ ଝୁନି ଆସୁଛେ, ଆଉ ଘରେ ବହୁତ ମଜା ମସ୍ତି। ଆଉ କାଣା, କାଲି ଆମର୍ ପାର୍ଟି ଅଛେ ସଣ୍ଡେରେ ଘରେ। ଅମିତ ତ ପଲେଇଗଲାନ, ସେ ନୂଆଖାଇ ଆର ଦିନ ଏକା ପଲାଲା। ଆଉ ମା ଘରେ ସମସ୍ତେ ଅଛନ୍, ଆଉ ବାକି କାଁ କରବେ, ମୁଇଁ ଯେଇ ନି ପାରବାର୍। ଆଉ ଝୁନି ଆସ୍ଲେ କାଲି ରବିବାର ବି ଏ, ଆଉ ସ୍କୁଲ ଇଶାର ଲାଗି ଆଉ ସ୍କୁଲ ଛୁଟି କରିକିରି ଯିବାର୍ ଲାଗି ଭଲ୍ ନାଇଁ ଲାଗବାର୍। ଆଉ କାଲି ଯିମୁ। ଆଉ ସକାଲେ ତ ବର୍ଷା ହଉଥିଲା, ଦେଖିଲେ ହେ ଫୁଲ୍, ଯେନ୍ ମନ୍ଦାର ଫୁଲ୍ ଦେଖଉଥିଲି, ଆଉ ହେ ମନ୍ଦାର ଫୁଲ୍ରେ ନିକେ ମୁଇଁ ଷ୍ଟିକ୍ ବାଲା ଗୁଟେ ଯେନ୍ ମଗେଇଥିଲି ସାର୍ ଗୁଟେ, ସେଟା ବି ଦେଇଛେଁ, ଗୋବର ଖତ୍ ବି ଦେଇଥିଲି, ଆଉ କେତେ ପ୍ରକାର ଖତ୍ ଦିଆ ହଉଛେ, ତାପରେ ଯାଇକି ହେଡ଼େ ହେଡ଼େ ଫୁଲ୍ ମାନେ ଫୁଟୁଛେ। ନି କହନ ପୁରା କେତେ ଯତନ୍ କରବାକେ ପଡୁଛେ। ତାପରେ ଇଟା ତ ସେ ଗଛ୍ ଯେନ୍ ଡାଲିଆ, ସେବତୀ, ଇଟା ମାନେ ସବୁ ଆସ୍ବା ଇହାଦେ ଶୀତ୍ ଦିନ୍ ସିଜନ୍ ବେଲେ ସେଟା ମାନେ ଜଗାମା। ଆଉ ପୁଟେନିଆର ଜଗାମା। ଗଲାଥର କେତେ ଫୁଲ୍ ଫୁଟିଥିଲା, ଏଇଥର ପାଞ୍ଚଟା ଭେରାଇଟି ଅଣା ହେଇଥିଲା, ଏଇଥର ପୁରାପୁରି ଯେତେ ମିଲବା ହେତେ ଆନମି, ସବୁ ଗମଲା ମାନେ ଖାଲି କରିକି ରଖିଛେଁ ହେଥିର୍ ଲାଗି। ତ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ଛୁଆମାନଙ୍କୁ ଦେଖ୍ସି, ଆଉ ରିସା ବ୍ରଶ୍ ନି କରବାର୍ ତାଲେ, ଇହାଦେ ମହାରାଣୀ ଆମର ଉଠୁଛନ୍। ଆଉ ଏଇଟା ଦେଖୁନ୍, ବେଗ୍ରେ ନିକେ ଗୁଟେ ବେଗ୍ ଖାଲି ଖୁରିକିନା ଯେନ୍ଟା ୟୁଜ୍ ନି କରବାର୍, ସେଟା ମାନେ ଭରି ଦେଇଛେଁ ସବୁ। ଏଇଟା ମାନେ କାଣା କରମି? ଆଉ ଏଇଟା ସବୁ ଡାଲା ମାନେ ସବୁ ପଡ଼ିଛେ, ଏଇଟା ସବୁ ପଡ଼ିଛେ, କେନେ ଖୁରିକିନା ରଖ୍ସି, କାଣା କରସି କେ ଜାନେ। ଅବସ୍ଥା ଖରାପ ଏଇଟା ସବୁ। ଆଉ ଏଇଟା ତୁନ୍ ଶାଗ୍ ମାନେ ସବୁ ଉପରକେ ଧରିକି ପଲେଇ ଯାଇଛନ୍। ଏଇଟା ମାନେ ଯେନିକି ଏଇଟା ସବୁ ଆଲୁ ଉଇଲ୍ ଅଧା ଟିକେ ରଖଲି ମୁଁ ପୁରା। ଆଉ ଏଇଟା ଫେର୍ ତଲକେ ଏଇଟା ଫେର୍ ବୋହି ବୋହିକି ନେଇକରି ଯିବାକେ ପଡ଼ବା। ଆଉ ଏଇଟା ମୁଇଁ ଖାଉଛେଁ ସିଙ୍ଗଡ଼ା, ମୋର୍ ବହୁତ ଫେଭରାଇଟ୍ ହେ। ଆଉ ଏଥି ପୁରା ମିର୍ଚା କାଟିକରି ଚନା ଝୋଲ୍। ଆଉ ମାମୁନ୍ ଖାଉଛେ ଇଟିଲି। ଦୁଇଟା ସିଙ୍ଗଡ଼ା ଆଜି ମସ୍ତ। ମୁଇଁ ମୋର୍ ଜୀବନରେ ପତଲା ହେଇପାରମି କି ନି କେ ଜାନେ, ବାକି ଖାନା ତ ପୁରା କଣ୍ଟ୍ରୋଲ ହିଁ ନି ହେବାର୍ ପୁରା। ଆଉ ଆଜି ହଉଛେ ନିକେ ବଡ଼ ଏକାଦଶୀ, ଆଉ ମା ଆଜି ଉପାସ, ଆଉ ହେଟା ନିକେ ସକାଲୁ ମୁଗ୍ ସିଝା ବନେଇକରି ହେଟା ନିକେ ଭୋଗ ଭୁଗା ଲଗେଇ ସାରିଲେନ ହେଟା। ଆଉ ଏଇଟା କଦଲୀ ଖଟା ଦେଖୁନ୍, କଦଲୀ ଆଉ ମାଖନର ବେସାର। ଆଉ ଏଇଟା ଆମର୍ ଯେନ୍ତା ଫେଭରାଇଟ୍ ହେ ମାଖନ ଶାଗ୍, କଡି ଆଉ ଜହ୍ନି ଆଇ ଥାଇନି, ମାଖନ ପୁରା ବହୁତ ଦିଆ ହେଇଛେ, ଆଉ ଘରରଟା ପୁରା ବହୁତ ଟେଷ୍ଟ ଲାଗ୍ସି, ଆଉ ଘିନି ଆନଲା ନିକେ ଟିକେ ବି ଭଲ୍ ନି ଲାଗେ। ଆଉ ଏଇଟା ନିକେ ଦେଖୁନ୍, ଏଇଟା ଡାଏଲ୍, ଆଉ ଏଇଟା ଆଜି କମ୍ ଦାଏଲ୍ ରନ୍ଧା ହେଇଛେ, ସେ ମୁଗ୍ ସିଝା ବି ଅଛେ ବୋଲିକିରି, ସେଥିର୍ ଲାଗି। ଆଉ ଏଇଟା ଦୁକାନର ଦାଏଲ୍ ରନ୍ଧା ହେଇଛେ, ରାହାଡ଼ି ଦାଏଲ୍। ଆଉ ଏଇଟା ଦେଖୁନ୍, ଏଇଟା ମୁଗ୍ ସିଝା, ଏଇଟା ମୁଗ୍ ସିଝା ବନେଇକରି ତାକର୍ ଲାଗି ହେଟା ମା ନେଇକରି ଏଇଟା ସବୁ ରଖିଦେଇଛନ୍, ଏଇଟା ବାକି ଲୋକର୍ ଲାଗି ଖାଇବାର୍ ଲାଗି। ଆଉ ନିକେ ହେଟା ଆଲୁ ପୁଟଲ୍ ଭଜା ଭାଜ୍ମୁ, ଇଆଡ଼େ ଭାତ୍ ବି ଏଇଟା ହେଇଗଲାନ। ଆଉ ଏଇଟା ଦେଖୁନ୍, କଦଲୀର ଖଟା ହେଇଗଲାନ, ଏତେ ତେଲ୍ ଦେଇକରି କରାହେଇଛେ କଦଲୀ ଖଟା। ଆଉ ଏଇଟା ଆଲୁ ପୁଟଲ୍ ଭଜା। ଆଉ ଏମାନେ ଆଜି ରୁଟି ଖାଇମି ବୋଇଲେ, ବେଲେ ନିକେ ଆଉ ଭାତ୍ ଲାଗି ଏକାଦଶୀ ବି ଅଛେ, ତ ଆଜି ଭାତ୍ ମା ଉପାସ। ଆଉ ଏଇଟା ହଉଛେ ମାଖନ୍ ଶାଗ୍, ଯେନ୍ଟା କି ମୋର୍ ଫେଭରାଇଟ୍, ସମକର୍ ଫେଭରାଇଟ୍। ଆମ ଘରେ ଡେଲି ଖାଉଛୁଁ, ଡେଲି, ଡେଲି। ସରି। କେଜି ଧରର୍ ଲାଗି ନେସି। ହେଟା ତ 3, 2, 5 କେଜି ଏନ୍ ଦେଇଛେଁ। କେଜି ଥୋ। ପାଲିତ୍କେ ପଚରେ ଗଲେ ଇନ ENT ର କିଏ ଭଲ୍ ଡକ୍ଟର ଅଛେ ବୋଲେ ପାଲିତ୍ ଆଜ୍ଞା କହିଦେବେ। କାଁ ହେଲା ଯେ? ସେ ତାମାନେ ତୋର୍ ମାଉସୀ। ଓହୋ। ତ କାଣା କାଣା ଅସୁବିଧା ହେଲା କେଁ? ତାର୍ ଟଣ୍ଟି। ଓହୋ, ଟଣ୍ଟି ଯେନ୍ ଅଛି ବୋଲୁଥିଲେ ଯେନ୍। ହଁ। ସେଦିନୁ ସାମାନ ନି ଆଏବାର୍। ବୋଇଲେ ସେ ସାବୁନ ମାନେ ନି, କେଭେ ଆଏବା ହେଟା? ହେଟା ଆଏବାରେ ମାନେ, ହେନୁ ଆନି ଦେମି କାଁ କହ ତ? ହେନୁ ସବୁ ଆଭେଲେବଲ୍ ଅଛି ବୋଲ। ଲୋକ୍ କମ୍ କିନି। ଇନ ଲୋକ୍ ଜହ, ଆର୍ ସାମାନ ନି ଆଏବାର୍, ସେଟା ସାମାନ ଅଛେ, ସବୁ ହେନ ଅଛେ, ଯାହା ଖୋଜବୁ ପାଏବୁ। ଯେ କାଁ ଦରକାର ଅଛେ? ହେଟା ମଶା ମାଛି ହେସି, ପଦ୍ମ ଫୁଲ୍ ଘରେ ହେନ୍ତା ରଖାଲେ। ଏନ୍ତା ଗଛ୍ ମରିଗଲା ମୋର୍, ଇଟା ବନସାଇ ପ୍ଲାଣ୍ଟ ଇଟା। ଇଟା ସବୁବେଲେ ଏନ୍ତା ଥିବା ନ। ବନସାଇ ପ୍ଲାଣ୍ଟ। କଦଲୀ ଆର୍ ଗୁଟେ ବାହାରଲା ନ ତାର୍ ଭିତରୁ। ଫୁଲ୍ ତ ପୁରା ନିର୍ଧୁମିଆ ଫୁଟୁଛେ ଏଇଟା ମାନେ। ଫୁଲ୍ ଫୁଟବାରେ ମା ଶୀତ୍ ମାସ୍ ହେଲେ ଇହାଦେ ଏଇଟା ମାନେ ଯେନ୍ ଆଏବା ଏତକର। ଏଇଟା ମାନେ ପୁରା ବଢ଼ିଆ ପିକଉଛେ। ଖରା ଗଲା, ଖରା ଗଲା ଫୁଲ୍ ଫୁଟବା। ଖରା ଗଲା ଦେଖବୁ ଫୁଲ୍ ଫୁଟବା ପୁରା ତାର୍ ନେଚୁରାଲରେ ଫୁଟବା। ସେ ଖାଡ଼ି ମାନେ ବିଲି ଗଲା ନା କେଁ? ହଁ, ହେଟା ଫେର୍ ଗୋବର ଖତ୍ ବି ଦେଇଛେଁ ହେଟା। ଇଟା ଗୁଟେ କାଲି କାଁ କନ୍ଦା ହେଟା ଘିନି ଆନିଛନ୍, ତିନିଟାକେ 400 ଟଙ୍କା ଦେଇକରି, ହେଟା କାଁ ଫୁଲ୍ ଯେ କେ ଆନେ ହେଟା। ଇଟା ସେ ବାଟେ ବିକୁଥିଲା। ହଏ, ହଏ, ହେନ୍ତେ ରେଟ୍ ଅଛେ ହେଟା। ହଁ, ଇଟା ସିଧା ଉଠବା ଆରୁ ପତରକେ ପତର ଲାଲ୍ ହଲଦିଆ ଦୁନିଆ ଭେରାଇଟିର ଥିସି ହେଟା। ତିନିଟା ହେ। ବିକୁଥିଲା କାଲି। କାଲି ତ ଘିନି ଆନିଛନ୍ ହେଟା। ଫିକି ଦେ, ଦୁଇଟା ହେଟା ହେନ ଅଛେ, ଆର୍ ଗୁଟେ ହେନ ଫିକି ଦେଇଛେଁ। କାଁ ହେଲା ଯେ? କାଁ କରେ ହେନ ନି ହେଲା ଜିନିଷ ଯୋଗି ଯେ, କେନ୍ତା ହେବା କି ଜିନିଷ? ଫିକବୁ, କାଇଛେ ସେଟା? ଆଉ ନିକେ ଇଟା ରାତିର ଭିଡିଓ, ଆଉ ହେଟା ଗଣେଶ ପୂଜା ଆଜି ଦେଖି ଯାଇଥିଲୁ। ଆଉ ନିକେ ଆମର୍ ପାଖଟା ନି ଉହ୍ଲାବାର ତାଲି, ମଙ୍ଗଳବାର ଦିନେ ପରେ ଇଟା କରବେ ଚତୁର୍ଦ୍ଦଶୀ ଦିନେ। ଆଉ ଇଟା ଦେଖୁନ୍, ଆଜ୍ ଚକେଲ୍ ବନା ହେବା, ଆଉ ହେଟା ଆୟୁଷ୍ର ଲାଗି ଗଜା ମୁଗ୍ର ଚକେଲ୍, ପ୍ରୋଟିନ୍ ଖାଉଛନ୍, ଜିମ୍ ଯାଉଛନ୍ ଯେ। ଆଉ ନିକେ ଇଟା ଆମର୍ ସମସ୍ତଙ୍କର୍ ଲାଗି ଇଟା ଚାଉଲ୍ର ଚକେଲ୍, ଆଉ ଇଆଡ଼େ ସିମିଆ ଆଉ ଚଟନି, ଆଉ କିଛି ବି ଆଉ ନି ବନଉନ ଆଜି। ବେଲେ ଇଟା ଅମୁଲ ବାଲା ସିମିଆ, ଭଲସେ ସିମିଆ ଟିକେ ବନେଇଦେମୁ। ଆଉ ମାର ତ ଆଜି ଉପାସ, ଆଉ ସେ ତ ନାଇଁ ଖାନ୍। ଆଉ ନିକେ ଇଟା ଚକେଲ୍ ବନାମୁ, ଚକେଲ୍ ଚଟନି ହେଲେ ତ ହେଇଯାଏସି। ଦେଖୁନ୍, ସିମିଆ ବସିଗଲା, ଅମୁଲ ବାଲା ସିମିଆ ଇଟା ଆଜି। ମସ୍ତ ବାସ୍ନା ହଉଛି, ଘିରେ ଭଜା ହେଇକରି କରିଛୁଁ। ଆଉ ଏଟା ହଉଛି ଚକେଲ୍ ଗରମ ଗରମ। ଆଉ କିଛି ନି ରାନ୍ଧି, ଆଉ ଚଟନି। ଖାଉଛି। ଖା, ଖା, ଦେମି, ଖା, ଖା ବେଟା। ଖାଇଦେ, ଟିକେ ଅଛେ, ଖାଇଦେ।